Hey guys, back to my YouTube channel. ତ ଗାଇସ୍, ମୁଇଁ ଏବେ ଅଛେଁ ଆମର୍ ଖଲାତି। ତ ଗାଇସ୍, କିଏ ବି ନାଇଁ ଗାଇସ୍, ଆରୁ ଗଛ ତଲେ ଏକା ଭିଡ଼ିଓ ବନଛେ। କେନ୍ତା କି ଗାଇସ୍, ଖରାତି ତ ଭିଡ଼ିଓ ଭଲ୍ ନାଇଁ ହୁଏ, ଚେହେରା ବି ପୁରା ଡାଉନ୍ ଦିଶସି, ଏଣ୍ଡ କ୍ୟାମେରା ବି ଭଲ୍ ନାଇଁ ଆସେ। ତ ସେଥିଲାଗି ସିତଲା ତଲକେ ଆସି କରି ଭିଡ଼ିଓ ବନଛେଁ। ତ ଗାଇସ୍, ମୁଇଁ ସିଆଡ଼େ ଢୋପେ ବୁନ୍ଦେ ପାଏନ୍ ଦଉଛେଁ ଗାଇସ୍, ତ ଦେଖି ପାରୁଥିବ ସିଆଡ଼େ। ତ ଗାଇସ୍, ମୋର୍ ଅଡ଼ିଓ ଟିକେ ଭଲସେ ନି ଶୁନା ହଉଥିବା, କେନ୍ତା କି ବାଇକ୍ ଚାଲୁଛେ ଆରୁ ହେନ୍ତି ବି ଭଲ୍ ମୋବାଇଲ୍ ନାଇଁ ସେ ଗାଇସ୍, ଆଉ କ୍ୟାମେରା ବି ଭଲ୍ ନାଇଁ ଆସେ, ଆଉ ମାଇକ୍ରୋଫୋନ୍ର ତ କଥା ନାଇଁ ହୋ, ପୁରା ପାଖେ ଆନଲେ ସେ ଶୁନେସି। ତ ଆଗକେ ମିଲମା ଗାଇସ୍। ତ ମୁଇଁ ଟିକେ ପାଏନ୍ ଭଲେ ସେ କେନ୍ତା କି ଫୁଲି ଗଲାନେ, ଯେନ୍ଟା ଗୁଟେ ନାଲିରେ ପାଏନ୍ ଦଉଛେଁ। ତ ଗାଇସ୍, ସେଥିରେ ଫୁଲି ଗଲାନେ, ତ ସେଟାକେ ଫାକି ଦେଇକରି ଆସେଁ ତାପରେ। ତ ଗାଇସ୍, ଦେଖ ଖରାନେ କେନ୍ତା ଦିଶୁଛେ ଗାଇସ୍ ଦିନ୍, ଆଉ ଖରାରେ ଏତ୍କି ଭଲ୍ ବି ନି ଦିଶେ। ତ ଦେଖ, ଇଆଡ଼େ ପାଏନ୍ ଦଉଛେଁ, ତ ସେ ଇଆଡ଼େ ପାଏନ୍ ଫୁଲି ଗଲାନେ ଦେଖ। ତ ଏବେ ଏଇଟା ଫାରବି, ସେଥିରେ ଦେବି, ଯେତେକ ଅଛେ ସିଆଡ଼େ ଦେବି। ପୁରା ଖରାରେ ଗାଇସ୍, ଦେଖ ଖରା ପୁରା କେନ୍ତା ନି କେନ୍ତା ଲାଗିଯାଉଛେ ଗାଇସ୍ ଖରାରେ। ଦେଖ କେନ୍ତା ଚାଷ୍ କରୁଛୁଁ ଯେ, ଏଟା ହଉଛେ ଭେର୍ଡ଼ା। ଭେର୍ଡ଼ା ତ ଏତ୍କି ନାଇଁ ଫଲବାର୍ ନେ, ଲେକିନ୍ ତାର୍ ଟାଇମ୍ ସରି ଆସୁଛେ ନା ଗାଇସ୍, ତେନେ ବି ପାଏନ୍ ଦେବାକେ ପଡ଼୍ସି। ଯେନ୍ତା କି ଗୁଟେ ଗଛେ ନେ ପାଞ୍ଚ ଛଅଟା ଫଲ୍ ଫଲଲେ ବି ବଡ଼୍ କଥା ଏ। ଆଉ ଏବେ ଟିକେ ଖରା ହେତ୍କି କମ୍ ବେଲେ ଟିକେ କମ୍ଲା, ତ ଗାଇସ୍, ଟିକେ ଭଲ୍ ଲାଗଲା, ଏବେ ଟିକେ ଆର୍ ଜୋର୍ ଖରା ହଉଛେ। ତ ଏସି ଗଛ ତଲକେ ଯିବା ପଡ଼ବା, କେନ୍ତା କି ଖରାରେ ଚେହେରା ଭଲ୍ ନି ଦିଶେ। ଆରୁ ଇ ପାଖେ କିଏ ବି ନାଇଁ, ପୁରା ସିନସାନ୍ ଜାଗା। ତ ଦେଖ, ଇଆଡ଼େ ବେଗନ୍ ଚାଷ୍, ସିଆଡ଼େ ବରବଟି, କରଲା, ଏଟା ମୁଙ୍ଗଫୁଲି। ତ ମୁଙ୍ଗଫୁଲିକେ ଛାଡ଼, ମୁଙ୍ଗଫୁଲି ଏବେ ନି ହେ, ନେଲେ ଆପଣମାନକେ ପଠେଇ ଦେଇଥି ହ୍ୱାଟ୍ସଆପ୍ରେ। ଗାଇସ୍, ସେଟା ଚିହ୍ନି ପାରୁଥିବ, ଏଟା ଗୋଟେ କନ୍ଦା ଗଛ୍। କେଁ କନ୍ଦା ଯେ ମୁଇଁ ବି ନି ଜାନେ, ନା ଜାନିଥିଲି, ଲେକିନ୍ ପାସରି ଗଲି। କେଁ କନ୍ଦା ଅଟେ ବସ ତ ସୁର୍ ବି ନି ଲାଗବାର୍ ଗାଇସ୍, ପଛେ କହିଦେବି। ଗାଇସ୍, ଦେଖ, ପଛଆଡ଼େ କେନ୍ତା ବ୍ୟାକଗ୍ରାଉଣ୍ଡ କେନ୍ତା ଦିଶୁଛେ ଗାଇସ୍। ଏଟା ହଉଛେ ଚାଷ୍, ଯେନ୍ଟା କି ଇଆଡ଼େ ପାଣି ଦଉଛେଁ, ତ ଯେନ୍ଟା ବସିଛେ ସେ ନାଲିରେ ଏକା ଆସିଛେ। ଆଉ ଦେଖ, ପୁରା ଖରା ଲାଗି ଚେହେରା ଭଲ୍ ନି ଦିଶବାର୍ ଗାଇସ୍, କେନ୍ତା କଲେ ଭଲ୍ ଦିଶବା ଟିକେ କମେଣ୍ଟ କରିଦେବ ଗାଇସ୍, ପୁରା କଲିଆ ଦିଶେ। ଗାଇସ୍, କାଲିର୍ ଭିଡ଼ିଓ ସେତ୍କି ଏକା ଥିଲା, ଆଗ୍କେ ନାଇଁ ବନେଇ ପାରିଲି, କେନ୍ତା କି ଗାଇସ୍, ଆସ୍ଲି ତ ଘରନୁ ବେଲେ ଟିକେ କାମ୍ କଲି କିନି, ସେଥିର୍ ଲାଗି କେନ୍ ଆଡ଼େ ବି ଯାଇ ନି ପାରି, ତ ସେଥିର୍ ଲାଗି ଭିଡ଼ିଓ ବନେଇ ନି ପାରି। ତ ଗାଇସ୍, ଆଜିର୍ ଏତ୍କି ଏକା ଭିଡ଼ିଓ ଥିଲା, ତ ଆର୍ ଗୁଟେ ବ୍ଲଗ୍ ମେ ମିଲମା।